ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଜିର ଏଟା ଦେଖୁନ୍, ମୁଇଁ ଗୁଟେ ନୂଆ ସମ୍ବଲପୁରୀ ସିଲ୍କ ଶାଢ଼ୀ ମାନକୁ ନେଇକରି ଭିଡିଓଟେ ବନେଇଛେଁ। ଆଉ ଭିଡିଓକେ ଏଣ୍ଡ ତକ୍ ଦେଖିବେ, ଶେଷ ତକ୍ ଦେଖିବେ। ଆଉ ଭିଡିଓ କେନ୍ତା ଲାଗଲା ମତେ କମେଣ୍ଟ କରିକିରି କହେବେ। ଆଉ ଭିଡିଓ ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ କଲା ବେଲେ ପାଖେ ଗୁଟେ ଘଣ୍ଟି ଚିହ୍ନ ଥିବା, ସେଟାକେ ଦବାବେ, ଯେନ୍ଟା କି ମୁଇଁ ଯାହା ବି ଭିଡିଓ ଅପଲୋଡ୍ କରମି, ସିଧା ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ଯିବା ଆଉ ସିଧା ଦେଖିପାରିବେ। ତ ଦେଖୁନ୍, ଇଏଟା ହଉଛେ ସମ୍ବଲପୁରୀ ଧଡ଼ି ଥିବାର ସିଲ୍କ ଶାଢ଼ୀ, ପୁରା ମସ୍ତ ଲାଗୁଛେ। ଭିଡିଓଟା ଆପଣମାନଙ୍କର ଲାଗି ୟୁଜଫୁଲ୍ ହେବା ବୋଲି ମୋର୍ ଆଶା, ଆଉ ଭଲ୍ ଲାଗ୍ବା ବୋଲି ମୋର୍ ବିଶ୍ୱାସ। ଦେଖୁନ୍, ଇଟା ପୁରା କଲର୍ କମ୍ବିନେସନ୍ ଆଉ ଶାଢ଼ୀର ୱାର୍କ ଅଛେ, ବହୁତ ବଢ଼ିଆ ଲାଗୁଛେ। ତ ଦେଖୁନ୍, ଆଉ କଲର୍ କମ୍ବିନେସନ୍ ବି ମସ୍ତ ଅଛେ। ସମ୍ବଲପୁରୀ ଧଡ଼ି ସାଙ୍ଗେ ସମ୍ବଲପୁରୀ ପ୍ୟାଟର୍ନର ପୁରା ମୁହୁଁ ବି ଅଛେ, କେତେ ଭଲ୍ ଲାଗୁଛେ। ଦେଖବାରୁ ତ ସବୁ କିଛି ଭଲ୍ ଲାଗୁଛେ, ପିନ୍ଧିକରି ଥରେ ଦେଖବାର୍ କଥା। ଆଉ ଯାହାକେ ବି ଭଲ୍ ଲାଗ୍ବା ଶାଢ଼ୀ ମଗାବାର୍ ହେବା, ତ ମୁଇଁ ନେକ୍ସଟ ଗୁଟେ ଭିଡିଓଟେ ଅପଲୋଡ୍ କରମି, ସେ କଣ୍ଟାକ୍ଟ ନମ୍ବର ଦେମି, ଆଉ ସେଥିରେ ଅନଲାଇନ୍ ମଗେଇ ପାରବେ ଶାଢ଼ୀ ମାନେ। ଆଉ ଦେଖୁନ୍ ଫ୍ରେଣ୍ଡସ୍, କଲର୍ ମାନେ କେତେ ବଢ଼ିଆ ଦିଶୁଛେ, ପୁରା ଚକଚକେଇ ଯାଉଛେ। ଏଇଟା ଦେଖୁନ୍, ଏଇଟା ଗୁଟେ ନୂଆ ଡିଜାଇନର। ଆମେ ସମ୍ବଲପୁରୀ ଶାଢ଼ୀ ଯେନ୍ଟା ଯଦି ଏଇଟା କପଟାରେ, ଯଦି ସୁତି କପଟାରେ ଯଦି ଏଇଟା ହେଇତା ବେଲେ ଏଇଟାକେ ବମକେଇ କୁହାଯାଏସି, ବମକେଇ ପାଟ। ଆଉ ଏଇଟା ସିଲ୍କ ଶାଢ଼ୀ ହେ ଯେହେତୁ, ତ ଏଇଟା ବମକେଇ ପ୍ୟାଟର୍ନରେ ବନା ହେଇଛେ, ବମକେଇ ପ୍ୟାଟର୍ନ ଏଥିରେ ଦିଆ ହେଇଛେ। ତ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ବାହାରୁଛେ। ଆଉ ବମକେଇ ଡିଜାଇନର, ସମ୍ବଲପୁରୀ ବମକେଇ ଡିଜାଇନ ଏ, ତ କେନ୍ତା ମସ୍ତ ଲାଗୁଛେ। ପିନ୍ଧିକରି କେଭେ ବି ଯିଏ ବି ମଗାବେ, ପିନ୍ଧିକରି ମତେ କମେଣ୍ଟ କରବେ କେନ୍ତା ଦିଶୁଛେ ଯେ। ଦେଖୁନ୍, ଧଡ଼ି ବି ସମ୍ବଲପୁରୀ ଧଡ଼ି ଅଛେ ଏଥିରେ। କି ଦଉଲ ଦଉଲ ଧଡ଼ି। ଆଉ ଫ୍ରେଣ୍ଡସ୍, ଇଟା ପିନ୍ଧଲେ ନା ଦିହିକେ ନା ବହୁତ ବଢ଼ିଆ ଲାଗ୍ସି ଆଉ ୟୁନିକ୍ ଲାଗ୍ସି। ଆଉ ଆପଣମାନେ ଯେନୁ ବି ଥିବେ ତ ବାରି ହେଇଯିବେ। ସମ୍ବଲପୁରୀର ତ ସବୁଆଡ଼େ ଡିମାଣ୍ଡ, ସବୁବେଲେ ସମସ୍ତେ ଭଲ୍ ପାଏସନ୍। ତ ଇଟା ସିଲ୍କ ଶାଢ଼ୀରେ ସମ୍ବଲପୁରୀ ପ୍ୟାଟର୍ନ ଦିଆ ହେଇଛେ, ବହୁତ ମସ୍ତ ଦିଶୁଛେ। ତ ଫ୍ରେଣ୍ଡସ୍, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଜୟ ମା ସମଲେଇ।